ଗାଇଜ୍, ଆମେ ଆସିଛୁଁ, ଇଟା କାଣା ରେ, ଭଟାଙ୍ଗପଦର ଡ୍ୟାମ୍ ତ, ଭଟାଙ୍ଗପଦର ଡ୍ୟାମ୍। ପାଣି ଟିକେ ବି ବଢ଼ି ଯାଇଛେ ବୋଲଛନ୍। ଆର୍ ଆମେ ବି ଅଛୁ। ଏଟା ଆମର ପୂଜା, ଆଉ ସେଟା ଅଛେ ମୁସ୍କାନ। Oh my God! Wow! ଆମେ ତିନ୍ ଜଣ ଖାଇଛୁଁ। ଏନ୍ତା କର। ବ୍ୟାକଗ୍ରାଉଣ୍ଡ ତ। ପୂର୍ଣ୍ଣିକା କାଣା ମାଡ଼ି ମୁଡ଼ା ଦଉଛ। ଦେଖନ୍, ଏଟା ଏନ୍ତା କିଛି ଭିଉ ଦିଶଛେ। ଏଟା ତଲେ ତ ବେଶୀ ଗାଢ଼ା ଅଛେ, ଯାଇ ବି ନାଇଁ ହୁଏ ତଲକେ। ଆର୍ ଇଟା ଗୁଟେ ଏବେ ସିଢ଼ିର ସିଷ୍ଟମ କରାଯାଇଛେ, ରୁହ ଦେଖଉଛେ। ଇଟା ଏନ୍ତା ସିଢ଼ିର ସିଷ୍ଟମ କରାଯାଇଛେ, ଇ ସିଢ଼ି ଚଢ଼ିକିନା ତମେ ହେ ତଲ୍ ତକ୍ କେ ଯାଇ ପାରବ। ଆର୍ ଏନେ ଫଟୋ ଫଟୋ ଉଠେବାର ସୁବିଧା ଅଛେ ଯେ ଆମକେ ଟିକେ ଡର ଲାଗୁଛେ, ବେଶୀ ଛିନା ଛିନା ଅଛନ୍ କିନି। ଇ ସାଇଡ୍ ରେ ବି ଯାଇ ହେବା। ଏଟା ଗାଡ଼ି ଅଛେ। ଇ ସାଇଡ୍ ରେ ବି ଏଟା ଉତରିକିନା ହେ ତଲକେ ଯାଇ ହେବା ଯେ ଆମେ ଟିକେ ଡରୁଛୁ, କାଁ ଯେ କି ପାଏନ୍ ଟିକେ ବେଶୀ ବଢ଼ି ଯାଇଛେ କହୁଛନ୍ ତ ସବୁ ଲୋକ୍। ଦେଖୁଛନ୍, ଇ ତକ୍ କେ ପାଣି ଆସିଛେ ଏଇଟା। ଆର୍ ପୁରା ଛିନା ଅଛେ ନା, ଖାଲି ହିଆଡ଼େ ଦୁଇ ଚାରଟା ପିଲା ଅଛନ୍, ଆର୍ ଇଆଡ଼େ ପୁରା ଛିନା। ତ ଇ ତଲକେ ରିସ୍କ ନି କିନା ଯିବାକେ ମତେ ଟିକେ ଭଲ୍ ନାଇଁ ଲାଗବାର୍, ହେଥିର୍ କାଜେ ଆମେ ନାଇଁ ଯାଉଁ। ଆର୍ ଆମର୍ ଫଟୋ ଫଟୋ ତ ସବୁ ସରିଗଲା ନା, ଉଠା ଉଠି। ଏବେ ଆମେ ଘର୍ ଯିମୁ। ଘର୍ ତ ନି ଯାଉଁ, ଟିକେ ବୁଲାବୁଲି କରମୁ ତା ମାର୍କେଟ ନେ, ତାରପରେ ଯିମୁ। ସୂର୍ଯ୍ୟ କିରଣ ଲାଗି କେନେ ଦିଶବାର୍ ନା। ଲାଇକ୍, କମେଣ୍ଟ, ସେୟାର ଗୁଟେ କରିଦିଅନ୍ ଦୟା କରି। ତ ବାଏ। ଆମର ବ୍ଲଗ ଭଲ ଲାଗୁଛେ ବୋଲେ ଦେଖ। ଆଉ ସବସ୍କ୍ରାଇବ। ମୋର ଇନଷ୍ଟା ଆଇଡି କୁ ସବସ୍କ୍ରାଇବ। ତ ଆମର ବୁଲାବୁଲି ଇଟା ସରିଗଲା, ଆର୍ ଏବେ ଆମେ ଯାଉଛୁ ନା, ଥଣ୍ଡା ଲାଗି ଯାଉଛେ ପୁରା। ବାଏ। ଥଣ୍ଡା ଲାଗି ଯାଉଛେ ପୁରା, ଥଣ୍ଡା ମାସିଗଲା ନାକି। ଆର୍ ସନ୍ଧ୍ୟାର 5 ବାଜଲା କେ ଅନ୍ଧାର ବି ଦିଶଲା ନା, ତାର ଲାଗି ଇଟା ଭାଗୁଛୁ ନା ଆମେ ପୁରା।